ଟାଇମିଂ ସାଙ୍ଗେ ମତେ ଦିଅ। ଆମେ ନି ହେଇ। କାଲି ଠାନୁ ଯେତେବେଳୁ, ହଁ, ଖାଲି ଆମେ କଥା ନି। ମୁଇଁ ଆପଣଙ୍କୁ ବହୁତ ଥର ରିକ୍ୱେଷ୍ଟ କରିଛେଁ ଦାଦା, ମତେ ସପୋର୍ଟ ଦରକାର। ମୁଇଁ ଆପଣଙ୍କୁ ସବୁବେଲେ କହେସି, କିଛି ବି ଜିନିଷ ହେଲେ ମୁଇଁ ଆପଣଙ୍କୁ ଜଣାସି ଗୁଟେ ଛୋଟ ବହେନ ହିସାବରେ। ଇଟା ଆପଣ ବି ମାନୁଛନ୍ ଦାଦା, ଇ ଜିନିଷଟା ଆପଣ ବି, ଆଉ ମୁଇଁ ଆପଣଙ୍କୁ କେତେ ଥର କଲ୍ କରିଛେଁ, ଆପଣ ଫୋନଟା ଦେଖୁନ୍ ରିଲିଜ ହବାର ଆଗନୁ। ନାଇଁ, ନାଇଁ, ତମେ ଆଉ କାଲି ଦାଦା, ମୋର କଥା ଟିକେ ଶୁଣ, ଶୁଣିଦିଅ, ତମେ ତ ହେତେବେଳୁ କଥା ହଉଛ, ଟିକେ ଶୁଣ। ମୁଇଁ ପରଦିନ ତକ୍ ତମର ମାନଙ୍କର ସାଙ୍ଗେ, ତମର ସାଙ୍ଗେ, ସଞ୍ଜୟ ସାଙ୍ଗେ ଟଚରେ ଥିଲି। କାଣା ଟଚରେ ଥିଲି? ମୁଇଁ ତମକୁ କାଁ ବୋଇଲି ଯେ ମତେ ଭାଇ ଟିକେ ଟାଇମିଂ ସାଙ୍ଗରେ ଦିଅ ଯେ ମୁଇଁ ପୋଷ୍ଟ ବି କରମି ବୋଲିଥିଲି। ହେଲା, ଆଚ୍ଛା, ତମେ ଜାନିଛ ମୋର ମେଣ୍ଟାଲ କଣ୍ଡିସନ, ମତେ କେନ୍ତା ହଇରାଣ କରୁଛନ୍ ଅରିନ୍ଦମ ଆଉ ଘରେ ବାକି ମାନେ ସମସ୍ତେ, ତମେ ଜାନିଛ ଏ କଥା ଗୁଡାକ। ତମକୁ କାଣା ଲାଗୁଛେ ମୁଇଁ ଇନକେ ଦେଶ ବିଭାଜନ କରବାର୍ ଲାଗି, ଓଡ଼ିଶା ବିଭାଜନ? ମୁଇଁ କେନ୍ ତମକୁ କାଣା ବୋଇଲି? ଜିତୁ ଖଣ୍ଡେଲୱାଲ ବର୍ବାଦ କରିଦେବା ତମକୁ, ଆଜି ନାଇଁ କହି। ତମକୁ ମୁଇଁ ଆଜି ନାଇଁ କହି, ତମକୁ ମୁଇଁ ଆଗରୁ କହିଛେ, ଜିତୁ ଖଣ୍ଡେଲୱାଲ ବର୍ବାଦ କରିଦେବା। କହିଛେ କି ନାଇଁ କହି, ସୋନାଲିସା, ମତେ କୁହ ତୁମେ। ତମର ପାଖେ ଯଦି ଫୋନ ରେକର୍ଡିଂ ଅଛେ, ବଜାଅ ନା। ବିଲକୁଲ, ମୋର ମେସେଜ। ନାଇଁ, ନାଇଁ, ଶୁଣ, ଶୁଣ, ତମକୁ ମୁଇଁ କାଁ ବୋଲଛେ ଯେ ଏ ଡିଷ୍ଟ୍ରିବ୍ୟୁସନ ସିଷ୍ଟମ କେ ଆସ ବହେନ ପହଲା ଲାଗମା, ଫିଲ୍ମ ରିଲିଜ, ମାନେ ମୁଇଁ ଇନୁ ଯଦି ଇ ଲୋକ ମାନେ ମୁଇଁ ତ ନାଇଁ ଜାନି କିଏ କରିଛନ୍, କାଣା କରିଛନ୍, ତମେ ମତେ ଭଲ ଭାବ କି ଖରାପ ଭାବ, ମୁଇଁ ତ ନାଇଁ କରି ଏ କଥା। ଛାଡ଼, ଠିକ ଅଛି, ଯଦି ତମେ ଯଦି କହୁଛ ଯେ ମନୋଜ ଦାଦା କରିଛନ୍, ସେଟା ତମକୁ କିଏ ଗୋଟେ ଭଡକଉଛେ, ସେଟା ହେଇଥିବା, କାଣା ହେଇଥିବା, ମୁଇଁ ନାଇଁ ଜାନି। ଯଦି ବି ତମକୁ ଲାଗୁଛେ ମୁଇଁ କରିଛେ, ମୁଇଁ ତମକୁ କହୁଛେ, ମୁଇଁ ନାଇଁ କରି ମୋର ବହେନ, ମୁଇଁ କାଁ ହେଲା ଯେ କରମି? ମୁଇଁ ପରେ ସେ ଲୋକ ଆଏ, ଏକଲା ଲୋକ ଆଏ ଯେ ଓଡ଼ିଆ ସିନେମା, ଓଡ଼ିଶାର ସିନେମା କେ ବାହାରେ ଦେଖବାର ଲାଗି ମୁଇଁ ପ୍ରୟାସ କରୁଛେ। ମୁଇଁ ତୁମର ସିନେମା କେ ଅଟକାମି କାଁ ହେଲା ଯେ? ନା ତ ମୁଇଁ ତୁମର ସିନେମା କେ ଅଟକେଇଛେ, ନା ମୁଇଁ ରାମ କେ ଅଟକେଇଛେ। କିନ୍ତୁ ତୁମେ ମାନେ କେହି ବିଶ୍ୱାସ ନାଇଁ କରବାର। କାଁ ହେଲେ ନାଇଁ କରବାର ଜାଣିଛ? ସମସ୍ତଙ୍କୁ ଲାଗୁଛେ ଯେ ଇ କାଣା ଏନ୍ତା ଗୋଟେ କହୁଛେ। ଯେନ୍ କଥାରେ ଏଛେନ୍ ତୁମେ ଫସିଛ, ସେଟା ହଉଛେ ଡିଷ୍ଟ୍ରିବ୍ୟୁସନ ସିଷ୍ଟମ। ତମେ ଜାନିଛ, ତମର ସିନେମା ମୁଇଁ 4 ଦିନ ହେଲା ଖୋଜୁଛେଁ, ବୁକ୍ ମାଇ ଶୋରେ ଟାଇମିଂ ସହିତ ନାଇଁ ଆଇବାର। ହେଥିର୍ ଲାଗି ଲଢ ନା ମୋର ବହେନ। ତମେ କେନ୍ଥି ଲାଗି ଲଢୁଛ? ମନୋଜ ମିଶ୍ର ସାଙ୍ଗେ ଯଦି ଲଢବ, ମନୋଜ ମିଶ୍ର କେ ତମେ ଯଦି ଜେଲ ପଠାମି ବୋଲି ପ୍ଲାନ କରବ, ତମେ ଯେତେ ସିନେମା ବନାବ, ଏମାନେ ତମକୁ ବର୍ବାଦ କରିଦେବେ। ତମେ ନାଇଁ ବୁଝି ପାରବାର। ଏଛେନ୍ ସିନା ତମକୁ ଲାଗୁଛେ, ମୁଇଁ ତମକୁ ଏଛେନ୍ ତମକୁ କାଣା ଲାଗୁଛେ, ସମ୍ବଲପୁରୀ ଥି ଖାଲି ରିଲିଜ ହେଲେ ଯାଇକି ମନୋଜ ମିଶ୍ର ଠିଆ ହେବା ତମର ସାଙ୍ଗେ ଏନୁ? ମୁଇଁ ଭୁବନେଶ୍ୱରରେ କାଣା ତମର, ଦେଖ, ଏଛେନ୍କା କାଣା ହେଇଛେ, ପଶ୍ଚିମ ଓଡ଼ିଶା, ପୂର୍ବ ଓଡ଼ିଶା, ମୋର କଥା କି ନାଇଁ ହେଇ, ସେମାନଙ୍କର କାଣା କାଣା ହେଇଛେ, ସେମାନଙ୍କର ଭିତରେ ହେଇଛେ, ତମେ ନାଇଁ ବୁଝି ପାରବାର ମୋର କଥାଟା। ମୁଇଁ ଗୋଟେ କଳାକାର ଆଏ, ମୁଇଁ ସାରା ଭାରତର ଆଏ। ମୁଇଁ କାହାକେ ନାଇଁ କହିପାରେ ଯେ ଇନୁ ଏନ୍ତା କରିଦେମା, ସେନୁ ସେନ୍ତା କରିଦେମା। ମୋର କଥା ବୁଝୁଛ ତ? ମୁଇଁ କେବେ ବି ଏଖେନ୍ ମୁଇଁ କିଛି କହିବି ଦାଦା, ଏଖେନ୍ ମୁଇଁ କିଛି କହିବି। ଶୁଣିଦିଅ ମୋର। ତମେ ମତେ ଯେନ୍ ସପୋର୍ଟ ଟା ମାଗୁଥିଲ ବହେନ, ମତେ ତମେ ଗୋଟେ କଥାଟେ କୁହ, ମତେ ତମେ କାଣା ସପୋର୍ଟ ମାଗୁଥିଲ? ଯେ ଇମାନଙ୍କୁ ତମେ ମନା କର ବୋଲି ସପୋର୍ଟ ମାଗୁଥିଲ କେଁ? ମତେ ତ ହେନ୍ତା ସପୋର୍ଟ ତମେ କେବେ ନାଇଁ କହି। ମତେ ତମେ କହିଲ ସିନେମା କେ ସପୋର୍ଟ କର, ହେଥିଲାଗି ତ ମୁଇଁ ତମର ପୋଷ୍ଟ, ତମର ଫିଲ୍ମର ଟାଇମିଂ ଏଟା ମାଗୁଥିଲି ମୁଇଁ, ମତେ ଦିଅ। ତମେ ଆଉ ସଞ୍ଜୟ ଲାଷ୍ଟ ଟାଇମ ତକ୍ ମତେ ନାଇଁ ଦେଲା ଯେ କେନ୍ ଟାଇମ ରେ ସିନେମା କେନ୍ ଜାଗାରେ ଲାଗବା। ମୁଇଁ କାଣା ପୋଷ୍ଟ କରିଥିଲି, ମତେ କୁହ ତ ବହେନ ମୋର। ଦାଦା, ମୁଇଁ ଏଖେନ୍ ଦେଖାବି ମେସେଜ ଆପଣଙ୍କର ସାଙ୍ଗେ କଥାର। ୱେଡନେସଡେ ଦିନ ମୁଇଁ ଲିଷ୍ଟ ପଠେଇଛେ ଆପଣଙ୍କୁ। ଲିଷ୍ଟ ପଠେଇଛେ, ହଁ। ଟାଇମ ଲେଖା ହେଇଛେ? ଦାଦା, ଯଦି ଗୋଟେ ଭିଡିଓ ବାଇଟ୍ ଦବାର ଥିଲା କି ମତେ ସପୋର୍ଟ କରୁଥିଲେ, ଦାଦା ଶୁଣୁନ୍, ଦାଦା ମୋର କଥା ବି ଶୁଣୁନ୍, ଯଦି ଆପଣ ମତେ ସପୋର୍ଟ କରସନ୍, ଯଦି ବହେନ କହୁଛନ୍ ନା, ତ ଗୋଟେ ବହେନ, ଗୋଟେ ଭାଇର ଏଇଟା ବି କର୍ତ୍ତବ୍ୟ ଆଏ। ମୁଇଁ ବି ସେନର ଝି ଆଏ। ଗୋଟେ ଥର ଗୋଟେ ଭିଡିଓ ବାଇଟ୍ ତ ଦେଇକି କହିଥାନ୍ତେ। ଭିଡିଓ ବାଇଟ୍ ଲାଗି କାଣା ଦାଦା ଟାଇମ ଦରକାର ଥିଲା? ଏତ୍କି ଟାଇମ ଭିତରେ ଦେଲେ ଯାଇକି। ଶୁଣ, ମୁଇଁ ଭିଡିଓ ବାଇଟ୍ କଥା ନାଇଁ ପଡ଼ି, ଭିଡିଓ ବାଇଟ୍ ଟା ଆପଣ ନିଜେ ରଖିଥିଲେ ତ, ଗୋଟେ ଥର କହିଥିତେ, ଗୋଟେ ଥର କହିଥିତେ। ଶୁଣ, ଶୁଣ, ସଙ୍ଗୀତା, ମୁଇଁ ତମକୁ ଖାଲି ଭିଡିଓ ବାଇଟ୍ କଥା ନାଇଁ, ମୁଇଁ ତ ତମକୁ ଏଛେନ୍ ବି ପୁରା ପବ୍ଲିକ ସାମ୍ନାରେ କହୁଛେଁ ଯେ ତମର ଯେନ୍ ସିନେମାଟା ହେଇଛେ, ହେଥିରେ କିଏ କିଏ ତମକୁ କେତେ କେତେ ଟଙ୍କାରେ କେନୁ କେନୁ ଠକିଛନ୍ କହେମି କେଁ? ଶୁଣବାର୍ କେ ଚାହଁ? କହୁଛେଁ ଶୁଣ। ତମେ କେତେ ଟଙ୍କା ବଜେଟ କରିଛ ଫିଲ୍ମ? ଚାଲ ଆମେ ଏଛେନ୍ ହିସାବ କରମା ଯେ ଆଉ ଗୋଟେ କେନ୍ ପ୍ରଡ୍ୟୁସର ଆଲା ବେଲେ ଯେନ୍ତା ଇ ପ୍ରୋବ୍ଲେମ ରେ ନାଇଁ ଫସୁ। ତମେ କେତେ ଟଙ୍କାର ସିନେମା କରିଛ ବହେନ? ଦାଦା, ହେଟା ଡିସ୍କସନ କରବାର ଲାଗି ମୁଇଁ ନି ବସି। ଦାଦା, ମୁଇଁ ହେଟା ଡିସ୍କସନ କରବାର ଲାଗି ମୁଇଁ ନି ବସି। ଏଖେନ୍ ମୋର୍ ସିନେମା ବନି ସାରିଛେ, ମୁଭି ରିଲିଜ ହେଇ ସାରିଛେ। ତମେ ନାଇଁ ରାଗ, ମୁଇଁ ତମର ସିନେମା ଲାଗି କାହାକେ ମନା ନାଇଁ କରି। ତମର ସିନେମା ଲାଗି ମୁଇଁ କାହାକେ, ମୁଇଁ ମୋର ସିନେମା କେନୁ ଲାଗିଛେ ଯେ ବି ନାଇଁ ଲଗେଇ ପାରବାର, ତମେ ଜାନିଛ, ପ୍ରଚାର ନାଇଁ କରି ପାରବାର। କାଲିକା ଝାରସୁଗୁଡ଼ାରେ ମୋର ସିନେମା ଲାଗଲା ଯେ ହାଉସଫୁଲ ହେଲା ଉତାରୁ ମୁଇଁ ଜାନଲି, ଜାନିଛ ଏଇ କଥାଟା? ମୁଇଁ କହିଥିଲି ସେମାନଙ୍କୁ, ଜିତୁ ଖଣ୍ଡେଲୱାଲ କେ, ଭାଇ ତୁଇ ଲଗେଇ ଦେ ବୋଲିକିରି। ସେ ତ ଜାନିଛ କେନ୍ତା କହେସି ଯେ, ତମେ ତ ତାକେ ବି ଗାଲି ଦଉଛ। ମୁଇଁ ମୋର ସିନେମା ବି କେନୁ କେନୁ ଲାଗିଛେ ଯେ ମୁଇଁ ଜାନି। ନବରଙ୍ଗପୁରରେ କାଲି ମୋର ସିନେମା ଫେରଗା ଲାଗିଥିଲା ମାଇଣ୍ଡ ଗେମ୍, କାଲି ଶୋ ନାଇଁ ହେଲା। ବାକି ଆରୋ ନାଇଁ ପଠେଇ ମୋର ପ୍ରଡ୍ୟୁସର ଯେ। ଆଜି ମୁଇଁ ସେମାନଙ୍କୁ କହିକିରି ଆରୋ ପଠେଇଛେ। ଆରୋ ବେଲେ ତମେ ନିଜେ ବୁଝିଥିବ କି ନାଇଁ ବୁଝି, ମୁଇଁ ନାଇଁ ଜାନି। ଲାଇସେନ୍ସ ଯେନ୍ଟା ଦେସନ୍। ମୁଇଁ ତ ମୋର ସିନେମା ଲାଗି ବି ନାଇଁ କହିପାରବାର। ତମେ ବୁଝବାର୍ ନାଇଁ ମୋର ମେଣ୍ଟାଲ କଣ୍ଡିସନ କେତେ ଟର୍ଚର କରିକିରି ରଖିଛନ୍ ଏମାନେ, ଜାନିଛ? ତମେ କାଣା ଜାନିଛ? ତମେ ନାଇଁ ବୁଝି, ତମକୁ ଲାଗୁଛେ ଯେ ମୁଇଁ ମଜାକ କରୁଛେଁ ଏଇଟା ସବୁ। ମୁଇଁ ମୋର ଲାଗି ନାଇଁ ଲଢ଼ବାର୍। ତମେ ଜାନିଛ ମୋର କେତେ ଫାଇନାନ୍ସିଆଲ କଣ୍ଡିସନ ରେ ମୁଇଁ କେନ୍ ସିଚୁଏସନ ଦେଇକିରି ମୁଇଁ ଗତି କରୁଛେଁ। ଏମାନେ ମୋର କନିଆକେ ଘର ଭିତରୁ ଆନିକିରି ଅରିନ୍ଦମ ଘରେ ପରେ ଧରି ଆସିଲେ ମାର୍କେଟ କେ। ଦାଦା, ଯେନ୍ ଗ୍ରୁପ ନେ, ଯେନ୍ କୋଶଲ ଗ୍ରୁପ ନେ। ସରି, ମୁଇଁ ସରି, ଅରିନ୍ଦମ ବୋଲିକିରି କହିଦେଲି, ମୋର ପାଟିରୁ ବାହାରି ପଡଲା। ମାନେ ଇ ମାନେ ଅରିନ୍ଦମ ତ ନାଇଁ କରିଥିବା ଏନ୍ତା କେବେ ବି, ଟୁଟୁ ନାୟକ, ସରି, ସରି, ମୁଇଁ କହି ଦଉଛେଁ, ଅରିନ୍ଦମ ଏନ୍ତା ନାଇଁ କରିଥିବା କେବେ ବି। ଏ ଟୁଟୁ ନାୟକ କାଣା କରିଛେ ଯାଇକି ଜାଣିଛ? ମୋର କନିଆକେ ରାସ୍ତାକେ ଆଣିକିରି ମୋର ଲାଗି ବାଇଟ୍ ଦେଇଛେ। ତମେ ଭାବି ପାରୁଛ ମୋର କେନ୍ ମାନସିକ ଅବସ୍ଥା ଥିବା, ମୁଇଁ ତମର ଲାଗି କାଣା ବାଇଟ୍ ଦେମି? ମୁଁ ବହୁତ ବାଧ୍ୟ ହେଲେ ବାଇଟ୍ ଦଉଛେଁ, ଜାଣିଛ? ଦାଦା, ତାହେଲେ ଏଖେନ୍ କେନ୍ତା ଟାଇମ ବାହାରଲା କି ମୋର ଲାଗି ଆପଣ ଆସିକି ଠିଆ ହେଲେ? କାଲକା ଯେତେବେଲେ ମୋର ପୋଷ୍ଟର, ଦାଦା, କାଲ ଯେତେବେଲେ ମୋର ପୋଷ୍ଟରଟା ଚିରୁଥିଲେ, ଯେତେବେଲେ ଝାରସୁଗୁଡା ନେ ମୋର ଜାଗା ନେ, ଯେନେ ମୁଇଁ ଛୋଟ ନୁ ବଡ ହେଇଛେଁ, ଯେନ୍ ଥିଏଟର ନେ ମୁଇଁ ସିନେମା ଦେଖି ଦେଖି ଆସିଛେଁ, ହେତେବେଲେ ଯଦି ଆପଣ ଦେଖିଲେ ଗୁଟେ ଥର କହି ନି ପାରଲେ କି ପୋଷ୍ଟର। ପ୍ରୋବ୍ଲେମ କାଣା ହଉଛି ଜାଣିଛ? ତମେ ସବୁବେଲେ ଖାଲି ମୋର ନୁ ଏକ୍ସପେକ୍ଟ କରୁଛ। ଯେତେବେଲେ ମନୋଜ ମିଶ୍ର କେ ବ୍ୟାନ୍ କଲେ ଥରେ କହିଛ ତ, ମନୋଜ ମିଶ୍ର କେ ବ୍ୟାନ୍ ନାଇଁ କର ବୋଲି? ତମେ ବି ତ ଗୋଟେ ପ୍ରଡ୍ୟୁସର, କହଲ? ଖାଲି ମୋର ନୁ ଏକ୍ସପେକ୍ଟ କରବ ସୋନାଲିସା ମୋର ବହେନ। ଯେନ୍ ଦିନ ମତେ ବ୍ୟାନ୍ କଲା ଟୁଟୁ ନାୟକ, ସମସ୍ତେ କଲେ, କେହି ଠିଆ ହେଲ ମୋର ଲାଗି? ଦାଦା, ଏଖେନ୍, ଦାଦା, ମୁଇଁ ଗୁଟେ ନ୍ୟୁ କମର ଆଏ, ମୁଇଁ ଏଖେନ୍ ଆସିଛେ, ମୁଇଁ ଏନ୍ତା ବାଦ ବିବାଦ ମୁଇଁ କିଛି ବି ନି ଜାନି। ଆଏଜ କା ମୁଇଁ ଇନେ ସଫର ହଉଛେଁ। ସେଲଫିଶ ନାଇଁ ହୁଅ ମୋର ବହେନ, ଏତ୍କି ସେଲଫିଶ ନାଇଁ ହୁଅ। ଯେତେବେଲେ ମନୋଜ ମିଶ୍ର କେ ବ୍ୟାନ୍ କରିଦେଲେ, ଯେତେବେଲେ ମନୋଜ ମିଶ୍ର କେ ଭାଷା ଲଗେଇକିରି କହିଲେ, ତମେ ମାନେ କେନ ଥିଲ? ଏଛେନ୍ ଏତେ ସେଲଫିଶ, ତୁମର ପୋଷ୍ଟର ଯେତେବେଲେ ଫାଡ଼ିଲେ, ମୁଇଁ ତ କହୁଛେ ମୁଇଁ ନାଇଁ ଜାନି ବୋଲିକିରି ପହଲା। ମୋର ନୁ ଖାଲି ଏକ୍ସପେକ୍ଟେସନ ସମସ୍ତଙ୍କର ମୁଇଁ ଦେଖୁଛେଁ ଯେ ମନୋଜ ମିଶ୍ର କହିଲେ ହେବା, ମନୋଜ, କିନ୍ତୁ ମନୋଜ ଦାଦା, ଆପଣ ତ ଇଣ୍ଡଷ୍ଟ୍ରି ନେ ଏତେ ଦିନରୁ ଅଛନ୍, ମୁଇଁ ତ ଗୁଟେ ନ୍ୟୁ କମର ଆଏ, ମୁଇଁ ତ ଏଖେନ୍ ଆସିଛେଁ। ମନୋଜ ମିଶ୍ର କେ ଜ୍ୟୋତି ଦାସ ଭୁବନେଶ୍ୱର ଗଲେ ପିଟମି ବୋଲୁଛେ, ହେତିର ଉପରେ ମୋର ବହେନ କିଛି କହୁଛ? ଦାଦା, ଇ ସବୁ ଜିନିଷ କାଣା ଏ ମୁଇଁ ନି ଜାନି। ମୁଇଁ ମୋର ସିନେମା ମୋର ଜାଗା ନେ ଚିରଲେ, ଆଉ ସେମାନେ ମନୋଜ ମିଶ୍ର ସପୋର୍ଟର ବୋଲି କହୁଛନ୍। ତମେ ଯଦି କିଛି ନାଇଁ ଜାନି, ତାହେଲେ କେନ୍ତା କିରି ତମେ ଭାବୁଛ ଯେ ମୁଇଁ ଯାଇକିରି କରେଇଦେଲି ବୋଲିକିରି? ଯଦି ତମେ ଆରମ୍ଭରୁ ଦେଖ କାଣା କାଣା ହେଇଛି। ଦାଦା, ସେ ମୋର I witness ଅଛନ୍, ମୋର ଘରର ଲୋକ କହୁଛନ୍, ସେମାନେ ନିଜେ ସପୋର୍ଟର, ମନୋଜ ମିଶ୍ରର ସପୋର୍ଟର ବୋଲି ସେମାନେ ନିଜର ପରିଚୟ ଦେଇଛନ୍। ସପୋର୍ଟର ବୋଲିକିରି ସେମାନେ କହିଛନ୍ ତ, ବାଇଟ୍ ଦେଇଛନ୍ ସେମାନେ, କି କାଣା? ସେମାନେ ଜନେଇଛନ୍। ଏଟା I witness ଅଛେ, ମୋର ଫ୍ୟାମିଲି ରିଲେଟିଭ୍ସ। ହେଟା ତ କେହି ବି କହିଦେଇ ପାରବା। ହେଟା ତ ଇମାନେ ଲଗେଇ ଦେଇଥାଇ ପାରବେ, ତୁମେ ନାଇଁ ଜାନି ନା, ଏଛେନକା କେନ୍ତା ଚଲେଇଛନ୍ ସମସ୍ତେ ରାଜନୀତି ଯେ। ମୁଇଁ ଯଦି କାଲି କହେମି ସୋନାଲିସାର ସପୋର୍ଟର ମାନେ ଆସିକିରି ମାଇଣ୍ଡ ଗେମ୍ କେ ବନ୍ଦ କରିଦେଲେ, ବେଲେ ତମେ ଦୋଷୀ ହେଇଯିବ କେନ୍? ମତେ କୁହ। କାଲି ସକାଲୁ ମୁଇଁ ପାଞ୍ଚ ଲୋକକୁ ଠିଆ କରିଦେମି ଆଉ ସେମାନେ ଯିବେ କହିବେ ମାଇଣ୍ଡ ଗେମ୍ ହଟାଅ, ଆମେ ସୋନାଲିସାର ସପୋର୍ଟର ଆଉଁ। ହେନ୍ତା ଥୋଡ଼େ ହେସି। ଛୁଆ ବାଗି ରହୁଛ ତୁମେ, ଏତେ ବଡ ଝିଅଟା। ତାହେଲେ ଆପଣ କାଏଁ ଯେ ସାମ୍ନା କେ ନି ଆସଲେ? ଆପଣ କାଏଁ ଯେ ନି ଆସଲେ? ସାମ୍ନାରେ ଆସିକିରି ଏଛେନ୍ ତମକୁ କହୁଛେ ପରେ, ତୁମେ ଆମମାନଙ୍କର କଥା କାଇଁ ଶୁଣୁଛ? ତମର ପାଖେ ଗୁଟେ ଯେନ୍ ଦଲାଲଟେ ଅଛେ, ଯେନ୍ କାଣ ବୋଲସନ୍ ତାର ନା, ପ୍ରଣୟ, ତାକେ ମୁଇଁ ଦଲାଲ ବୋଲସି ଏଥିର୍ ଲାଗି, ତମର ଫିଲ୍ମ ହିଟ୍ ହଉ କି ଫ୍ଲପ୍ ହଉ, ସେ କାଁ କରବା, ତମର ନୁ ପଇସା ନେଇକରି ଖାଲି ଗୁଟେ ପ୍ରେସ ମିଟ୍ କରୁଥିବା ସେ। ଦାଦା, ଇନେ ମୋର ଲଢ଼େଇ ମୋର ସିନେମା ଲାଗି। ଇମାନଙ୍କର କଥାରେ ନାଇଁ ପଡ଼। ମୁଇଁ କାହାରି, ଦାଦା, ମୁଇଁ କାହାରି କଥାରେ ନି ପଡ଼ି। ମୁଇଁ ଗୁଟେ ସିନେମା କରିଛେଁ, ମୁଇଁ ମୋର ସିନେମାର ନ୍ୟାୟ ମାଗୁଛେଁ। ମୁଇଁ ମୋର ସିନେମାର ନ୍ୟାୟ ମାଗୁଛେଁ। ମୋର କଥାର ସିମ୍ପଲ ଆନ୍ସରଟେ ଦିଅ। କାଲି ଯଦି ସମ୍ବଲପୁରର ଆଇନକ୍ସ ରେ 15 ଜଣ ଆସବେ ଆଉ କହେବେ ଯେ ଆମର ସେ ମାଇଣ୍ଡ ଗେମ୍ ହଟାଅ, ଆମକୁ ସୋନାଲିସାର ସପୋର୍ଟର ଆଉଁ ବେଲେ, ତାର ମାନେ କାଣା ମୁଇଁ ତମର ନାଁରେ କେସ୍ କରିଦେମି? ମାନେ ଇଟା କାଣା ଏତ୍କି ବୁଦ୍ଧି ତମର ନାଇଁ ନା? ତମେ ଫେର୍ ଦିଲ୍ଲୀରେ ଏଡ଼େ ବଡ଼ ବିଜନେସ କରୁଛ। ସଞ୍ଜୟ। ମୁଇଁ ଗୁଟେ ଜିନିଷ କହୁଛେଁ କି